ରହସେ ତୋର୍ ଭାଙ୍ଗ ଖିଆ ଥୁତନାତି ଘା କାଣା ଇଏ? କାଣା କହେମି, ନି ଜାନି ପାରବାର୍, କେତେ ଦିନୁ କହେନୁ ନ, ସେ ଲାଲ୍ ଲାଲ୍ ଲିପଷ୍ଟିକ୍ ଆନିଦେବ ବୋଲିକରି, କେନୁ ମୁଇଁ ପୁଲାମି କହ? କୋ ରେ, ଲାଲ୍ ଲିପଷ୍ଟିକ୍ ମାଖଲେ? ହଁ, ଆଜି ଯଦି ଲାଲ୍ ଲିପଷ୍ଟିକ୍ ନି ଆନିଦେବେ ତମର୍ ଦଦା ବେଲେ ମୁଇଁ ଘର୍ ଛାଡ଼ିକରି ପଲାମି। ଚୁପ୍ ପଡ୍, କାଁ ବଏଲୁ ରେ, ମୋର୍ ମୁଡ୍ ଦୁଖେଇ ଗଲାନ, ଲାଲ୍ ଲିପଷ୍ଟିକ୍ ଆନିଦେଲେ, ଏ ବାଙ୍ଗ୍ରୁ ବୁଠି, ଟଙ୍କା 500 ଦେଇତା ରେ ଉଧାର। ହଏ ରେ ବାଙ୍ଗ୍ରୁ ବୁଠି, ମୁଇଁ ଘର୍ ଛାଡ଼ିକରି ପଲଉଛେଁ, ତମର୍ ଦଦା ତ ଲାଲ୍ ଲିପଷ୍ଟିକ୍ ନି ଆନିଦେଲେ। ତମକୁ ମୁଇଁ କେତେ ଭରସା କରିକରି ମୋର୍ ଘରଟାକେ ଛାଡ଼ିକରି ପଲେଇ ଆଇଛେଁ, ତମେ ମତେ ଲାଲ୍ ଲିପଷ୍ଟିକ୍ ଘିନିଦେବ ବୋଲିକରି। କାଁ ବଏଲ, ତମେ ଖାଲି ମୋର୍ ଲାଗି ପଲେଇ ଆଇଛ ବେଲେ ତମର୍ ଘଏତା ଆସୁ, ତମର୍ ଘଏତାକେ ଖାକା ଚେପେଇ କରି ଟଣ୍ଟି ଚିପି ଦେମି, ଆର୍ ତମର୍ ଲାଗି ସବୁ ଲାଲ୍ ଲାଲ୍ ଲିପଷ୍ଟିକ୍ ଚଣେ ଗୁଥି ଦେମି। ତମେ ଖାଲି ହଁ ବଲ, ଇହାନି ଯାଇକରି ମନ୍ଦିର୍କେ ପୁରା ବିହା ହେଇକରି ଦୁହି ପଟ ଆଏମା, କାଁ ବଲୁଛ କହ? ହଏ ଗୋ ଶାଶ୍, ତମର୍ ଝି ତମର୍ ଘରକେ ଆଇଛେ କାଁ ଗୋ? ସକାଲୁ ହେଲାନ ତ ଆମର୍ ଘର ଦିଶବା ନି, କେନକେ ଗଲା ଯେ ବୁଆ? ତମକୁ ମୁଇଁ ଜୁହାର କରୁଛେଁ ଗୋ, କେନୁ ଅଛେ ଯେ କହିଦିଅ ମତେ, ମୁଇଁ ନୁରି ନୁରି ହଇରାଣ ହେଇଗନି ନ। ଜାନିଛ ବେଲେ କହନି ଯେ। ଏ ମକାରୁ ସାଙ୍ଗେ ଉଦଲିଆ ପଲାଲା। କେ ହେ ବୁଆ, କାଁ ବଏଲ? ମକାରୁ ସାଙ୍ଗେ ଉଦଲିଆ ପଲାଲା? ଏ ବୁଠି, ମୁଇଁ ଭାସି ଗନି ରେ ଭାଇ। କାଣା, ତୋର୍ କାଣା ଅସୁବିଧା ହେଇଛେ? କହେବୁ ବେଲେ କେନ ଖାଲି ଗୋଗୋ ଜୁତୁମ୍ ପର୍ପ ହେଲା। ମତେ କାଣା ହେଇଛେ କହନ, ତାପରେ ଏଇ କଥା ଲାଗମା। ତୁଇ ତ ଖାଲି କାନ୍ଦି ବସୁଛୁ ଯେତେବେଲେ ଦେଖଲେ। କାଣା ବୁଆସେନ୍ ଯାଉଛୁ କାଁ ବୋ? ଏ ବୁଠି, ତୋର୍ ବହୁ ପଲାଲା ବୋ ସେ ମକାରୁର୍ ସାଙ୍ଗେ। ଏ ବୋ, ତୁଇ ତ ସେ ଲାଲ୍ ଲାଲ୍ ଲିପଷ୍ଟିକ୍ ଆନି ନି ଦେଲୁ ବୋ, ହେతుର୍ ଲାଗି ପଲେଇଥିବେ ମୋର୍ ବହୁ। ଠିକ୍ କହେଲୁ ରେ ବୁଠି ଭାଇ, ତୁଇ ନିଜେ ପଛେ କେନୁ ଗହନା ହେଇକରି ମାଝିକେ ସିଓର ଲାଲ୍ ଲାଲ୍ ଲିପଷ୍ଟିକ୍ ଆନିଦେବାର୍ କଥା। ଶୁନ ହୋ ପରା ପାଟକର୍ ଲୋକ୍ ମାନେ, ତମେ ଯେତେ ବି ପାଉଥ ପେନାଲିଟି, ହେଲେ ମାଝିକେ ସବୁବେଲେ ଆନି ଦଉଥିବ ନ ଲାଲ୍ ଲାଲ୍ ଲିପଷ୍ଟିକ୍। ଯଦି ନି ଆନିଦେଲ, ମାଝି ତ ସିଓର ଉଧଲିଆ ପଲାବା। ମୋରଟା ତ ପଲେଇଛେ, ଆର୍ କାର୍ କାରଟା ପଲାବା ବେଲେ ଦେଖ। ମୁଆ, ମୋର୍ ମାଝି ବି ଲାଲ୍ ଲାଲ୍ ଲିପଷ୍ଟିକ୍ ବୋଲୁଥିଲା ରେ ବୁଆ, ଦେଖସି ଘରେ ପଲାଲାନ କେ ଅଛେ ଯେ।